ଜୟ ଜଗନ୍ନାଥ। ଚାଲ ଆଏଜ୍ ବନାମା ଚିକେନ୍ କଷା, ସେଟା ଫିର୍ ଚୁହ୍ଲାଥି। ଚୁହ୍ଲାଥି କଢ଼େଇ ଗୁଟେ ବସେଇଦେମା, ତାପରେ ଦେଇଦେମା, ଗରମ୍ ହେଇଗଲେ ସୁର୍ଷୋ ତେଲ୍ ଦେଇଦେମା। ସୁର୍ଷୋ ତେଲ୍‌କେ ଟିକେ ଗରମ୍ ହେବାର୍ ଲାଗି ଛାଡ଼ିଦେମା। ଗରମ୍ ହେଇଗଲା ପରେ ଦେଇଦେମା ଜିରା, ତେଜ୍ ପତର୍ ଆଉ ଡାଲଚିନି। ତାକେ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ଫୁଟି ସାରିଲା ପରେ ଦେଇଦେମା, ପାଞ୍ଚଟା ପିଆଜ୍ କାଟିଥିଲି, ତାକେ ଦେଇଦେମା କଢ଼େଇଥି। ଟିକେ ଘାଣ୍ଟି ଦେମା। ଆଉ ତାକେ ଟିକେ ଗୋଲ୍ଡେନ୍ ହେବାର୍ ଯାକ୍ ଛାଣିଦେମା। ପିଆଜଟା ହଉଥାଉ, ତାପରେ ଚାଲ ଏଖେନ୍ ମସଲା ରେଡି କର୍ମା। ଦେଇଦେମା, ଲେସୁନ୍ ଦେଇଦେମା, ଧନିଆ ଆଉ ଜିରା ଦେଇଦେମା ଗୁଟାଟା, ଆଉ ଶୁଖା ମିର୍ଚା ଦେଇଦେମା ପାଞ୍ଚଟା, ପିଆଜ୍ ଗୁଟେ ଆଉ ଅଦା ଦେଇକିରି ତାକେ ପିସେଇଦେମା। ପିଆଜକେ ଫେର୍ ଟିକେ ଘାଣ୍ଟି ଦେମା, ନୁହେ ହେ ଆଉ ଟିକେ ହେବା। କଞ୍ଚା ମିର୍ଚା ପାଞ୍ଚଟା କାଟିଥିଲି, ସେ ଦେଇଦେମା। ତାପରେ ଫେର୍ ଟିକେ ଘାଣ୍ଟି ଦେମା। ଗୋଲ୍ଡେନ୍ କଲର୍ ହେଇଗଲାନ, ଏଖେନ୍ ଦେଇଦେମା ମସଲା। ମସଲା ପିସେଇକିରି ଆନିଛେଁ, ସେଟାକେ ଏଖେନ୍ ଦେଇଦେମା ଏଇଥି। ଟିକେ ଘାଣ୍ଟି ଦେମା। ଘାଣ୍ଟି ଦେଇକିରି ଟିକେ ତାହାକେ ଗୋଲ୍ଡେନ୍ ହେବାର୍ ଲାଗି ଛାଣିଦେମା। ତାହାକେ ଟିକେ ଫେର୍ ଘାଣ୍ଟି ଦେମା, ତଲଦି ନାହେଲେ ଲାଗିଯିବା। ଏଖେନ୍ ଦେଇଦେମା 1 ଚାମୁଚ ହଲ୍ଦି, ଅଧା ଚାମୁଚ ରଙ୍ଗୁଣା, ଧନିଆ ଦେଇଦେମା ଅଧା ଚାମୁଚ, ଜିରା ଦେଇଦେମା ଅଧା ଚାମୁଚ। ତାହାକେ ଟିକେ ଫେର୍ ଘାଣ୍ଟି ଦେମା। ନୁହେ ହେ ତାର୍ ମସଲାଟା, ଟିକେ ଘାଣ୍ଟି ଦଉଁ, ଆଉ ଟିକେ ହେବା। ମସଲା ହେଇଗଲାନ। ଏଖେନ୍ ଦେଖ, ଘରେ କାଟଲା ଚିକେନ୍ ଏ, 2 କେଜି ଅଛେ। ଏଖେନ୍ ଏଥି ଦେଇଦେମା। ତାହାକେ ଟିକେ ଘାଣ୍ଟି ଦେମା, ଭଲସେ ମିଶେଇ ଦେମା। ତାହାକେ ଏଥି ଏଖେନ୍ ଭଲସେ ଘାଣ୍ଟି କରି ନୁନ୍ ଦେଇଦେମା, ଯେନ୍ତା ଲାଗ୍ବା ହେନ୍ତା ନୁନ୍ ଦେଇଦେମା। ଫେର୍ ଟିକେ ତାହାକେ ଘାଣ୍ଟି ଦେମା। ଘାଣ୍ଟି ସାରିଲା ପରେ ତାହାକେ ଏଖେନ୍ ଖାପି ଦେମା। ଏଖେନ୍ ଫେର୍ ଅଡ଼େଇକିରି ଦେଖମା, ତାହାକେ ଟିକେ ଫେର୍ ଘାଣ୍ଟି ଦେମା। ଏଥି ପାଏନ୍ ବାହାରୁଛେ, ହୋଇ ଲାଗ୍ବା ଆଉ, ତାକେ ଫେର୍ ଖାପି ଦେମା। ଚାଲ ଫେର୍ ଅଡ଼େଇକିରି ଦେଖମା, ଆଉ ଫେର୍ ଟିକେ ଘାଣ୍ଟି ଦେମା। ନୁହେ ହେ, ପାଏନ୍ ବାହାରୁଛେ। ଚାଲ ଏଖେନ୍ ଖାପନି ଅଡ଼େଇକିରି ଦେଖମା। ଦେଖ, ଟିକେ ଇଏ ହେଲାନ, ଶୁଖିଗଲାନ। ଏଖେନ୍ ଟିକେ ଘାଣ୍ଟି ଦେମା ଭଲସେ। ଇଟା ଏଖେନ୍ ହେଇଗଲାନ, ଇଥି ଏଖେନ୍ ପାଏନ୍ ଦେଇଦେମା, ବେଶୀ ପାଏନ୍ ନି ଦଉଁ। ପାଏନ୍ ଟିକେ ଦେଇକିରି ଘାଣ୍ଟି ଦେମା। ତାହାକେ ଫୁଟବାର୍ ଲାଗି ଛାଡ଼ିଦେମା। ଏଖେନ୍ ଇଟା ହେଇଗଲାନ, ଦେଇଦେମା ଏଥି ଅଧା ଚାମୁଚ ଗରମ ମସଲା। ଆଉ ମିଟ୍ ମସଲା ଦେଇଦେମା ଅଧା ଚାମଚ। ଆଉ ଧନିଆ ପତର୍ ଦେଇଦେମା, କାଟିକିରି ରଖିଥିମା, ତାହାକେ ଦେଇଦେମା, ଆଉ ଟିକେ ଘାଣ୍ଟି ଦେମା। ଘାଣ୍ଟି ଦେଲା ପରେ ରେଡି ହେଇଗଲା ଆମର୍ ଚିକେନ୍ କଷା।